Hello guys, first day light ନାଇଁ ଥାଇ, ଇଟା ରାତିର୍ ମିନିମମ୍ ବି 11:30 ହେଇଛେ। ଚାରିଆଡ଼େ ଦେଖନ୍, କେହି ନାଇଁ ନା। ଆଉ ଫାର୍ଷ୍ଟ ଡେରେ ଲାଇଟ୍ ଏବେ ଜଷ୍ଟ ଆଏସେ ରାତି 11:30ରେ। ଆଉ ଆମେ କରୁଛୁଁ ସେ ଜାଗାରେ କୁକିଂ, ହେଲା, ସେ ଜାଗାରେ କୁକିଂ ଚାଲିଛେ। ବହୁତ ପ୍ରୋବ୍ଲେମ୍ ଲାଗୁଛେ ଫାର୍ଷ୍ଟ ନାଇଟ୍ରେ, କାଁ କାଜେ ଇନ ପାଣି ନାଇଁ ନା, ଚାରିଆଡ଼େ ଅନ୍ଧାର, କେହି ଲୋକ୍ ନାଇଁ ନା। ଏବେ ସଡନ୍ ଦେଖନ୍, ମୁଇଁ ଡ୍ରେସ୍ ବି ଏତେ ରାତି ହେଲା ଚେଞ୍ଜ ନାଇଁ କରବାର୍, ଟୋଟାଲି ଚେଞ୍ଜ ନାଇଁ କରବାର୍। ଆଉ ମୋର୍ କିଛି ମୋର୍ ବ୍ୟାଗ୍ ପତର୍ ଇନ ଅଛେ, ତ ମୁଇଁ କିଛି ସେଟିଂ ବି ନାଇଁ କରବାର୍। ଫାର୍ଷ୍ଟ ନାଇଟ୍ରେ ବହୁତ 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 ଇରିଟେଟ୍ ଲାଗୁଛେ, କାଁ କାଜେ ପାଣି ଟୋଟାଲି ନାଇଁ ନା ଇନ। ଆଉ କେନ୍ତା କରିବି, କାଣା କରିବି, ବୁଝି ନାଇଁ ପାରବାର୍। ଭୋକ୍ ଲାଗୁଛେ, ଲେକିନ୍ ଖାନା ନାଇଁ ବନବାର୍। ତ ଆପଣମାନକେ କାଣା କହେବି, ମୋର୍ ଫାର୍ଷ୍ଟ ବ୍ଲଗ୍ରେ ଏକା ଏତେ ପ୍ରୋବ୍ଲେମ୍, ତ ମୋର୍ ଆଗକେ ଯେ କେନା କାଣା ହେବା। ଇଟା ମିନିମମ୍ ରାତି 11:30 ବଜେ ଆମେ କୁକିଂ ଚାଲିଛେ। ଇଟା ଆମର୍ ଦାଏଲ୍ ବନଉଛନ୍ ଆମର୍ ଏଲ୍ଟି ବାବୁ, ଆର୍ ଆମର୍ ସାଙ୍ଗେ ଅଛନ୍ ରାଧେ। ଦେଖୁଛ କେନ୍ତା ଜାଗାରେ ଅଛେ ଇଟା, ଦେଖ ପୁରା। ଇ ଲୋକ୍ ତ ଚିହ୍ନି ବି ନି ହେବାର୍, ତାକର୍ ଚେହେରା ବି ନି ଦିଶବାର୍। ଆଉ ଏତ୍କି ରାତି ନେ ଇଟା ଫାର୍ଷ୍ଟ ଟାଇମ୍ ଇଟା ଭାତ୍ ବନା ହେଇ ସାରଲା ନା। ତ ଏନ୍ତା ଲାଇଫ୍ ଭାଇ, ଏନ୍ତା ପ୍ରୋବ୍ଲେମ୍ ଲାଗୁଛେ। ମୋର୍ ଜୀବନ୍ର ଇଟା ଫାର୍ଷ୍ଟ ଟାଇମ୍ ପରା ଲାଗୁଛେ ଏନ୍ତା। ଅଧା ରାତି ନେ ପାଣି ନାଇଁ, ଲାଇଟ୍ ନାଇଁ, କିଛି ନାଇଁ, ଆମେ ପୁରା ଚାରିଆଡ଼େ ଅନ୍ଧାର, ଗୋଟେ ଲୋକ୍ ନି ମିଲବାର୍। ଖାଲି ଇଟା ଗଭର୍ନମେଣ୍ଟ କ୍ୱାର୍ଟର ଗୋଟେ, ହସ୍ପିଟାଲ, ଆଉ ଚାରିଆଡ଼େ ଅନ୍ଧାର। ହଇରାଣ ଲାଗୁଛେ, ତ ବି ଆମେ ଭୋକ୍ କରୁଛେ, ତ ଖାନା ବନା ଚାଲିଛେ। ତ କେତେବେଲେ ଖାନା ଖାଏମୁ କହି ନି ପାରେ। ଖାନା ଖାଇଲା ବେଲେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରବି। ଦେଖ। किसको लग रहा थे? नहीं, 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 କିଛି ନାଇଁ। हैं? ନି ଛିଟକିବାର, ଏଇଟା ପୁରା, ହଁ, ଏମିତି କହେ ତତେ, ହଁ। ଇ ଡୁଆ ଦି ପଡ଼ି ଗଛି, କି ଗଲା, କେଁ କରବ? ନାଇଁ, କିଛି ନାଇଁ, ଏ ଦି ତ ଗଲା। ବାପରେ, ଉଲ୍ଟସି, ଉଲ୍ଟସି। ଟିଂ ଟନ୍ ଟନ୍, ଟିଂ ଟନ୍। ହବା ଟିକେ ଟଚ୍ କରା। ତ ଗାଇଜ୍, ଏଇଟା ରାତିର୍ 12 ବଜେ ତରକାରୀ ରାନ୍ଧା ଚାଲିଛେ। ତ ଆମେ ଖାଇବା ଖୁଇକା ଯେ ଆସିଗଲା, ଆମର୍ ଚାର୍ ପାଞ୍ଚଟା ଭାଇ ଅଛନ୍, ତ ଏବେ ଟିକେ ଭଲ୍ ଲାଗୁଛେ। ଏତ୍କି ରାତି ନେ ବି ଗାଁ ଲୋକ୍ ମାନେ ଆସିଛନ୍, ବହୁତ ବଢ଼ିଆ ଲାଗୁଛେ। ଆଉ ଆସି ସାରିଲା ପରେ ବହୁତ ଡର୍ ଲାଗୁଥିଲା। ଗାଇଜ୍, ମୋର୍ ଭାଇ ମାନେ, ମୋର୍ ବହେନ୍ ମାନେ, କେତେ ଲୋକ୍ ରାତିର୍ ଇଟା 12 ବଜେ ଖାନା ଖାଏସ କି ଏତ୍କି ରାତି ନେ ମୋର୍ ଭିଡ଼ିଓ ଦେଖୁଛ? ତ ଇଟା ମୁଇଁ ଆଜ୍ କହୁଛେଁ, ମୁଇଁ ଘରେ ବହୁତ ପାଏନ୍ ପୁନା ଫିକୁଥିଲି। ଆଜିର୍ ପାଣିର୍ ଭ୍ୟାଲୁ ମୋକେ ପତା ଚଲଛେ, ଗୁଟେ ଗୁଟେ ବୁନ୍ଦାର୍ ଭ୍ୟାଲୁ କେତେ ହେ ଯେ। ଆଜ୍ ମନକେ ଆମକେ ପିଇବାକେ ପାଏନ୍ ନାଇଁ ନା। ତ ଆମେ କାହିଁ କେତେ ଦୂରକେ ଯାଇଥିଲୁ ପାଏନ୍ ଆନବା କାଜେ। ଭାଇ, ଯାହା କର, ଯାହା କରୁଛ କର, ପାଏନ୍ ନାଇଁ ଫିକ ଭାଇ। ପାଣିର୍ ଭ୍ୟାଲୁ ମୁଇଁ ଆଜ୍ ଜାନୁଛେ କେତେ ଭ୍ୟାଲୁ ହେ ଯେ। ଆଉ ଭୋକ୍ ଏତେ ତୋଡ଼େ କଲା ନା, ଏବେ ଆମେ ଖାନା ଖାଇ ବସ୍ମୁ। ତ ମୋର୍ ସାଙ୍ଗମାନେ, ଆମେ ଇଟା ଖାନା ଖାଇବାର୍ ଚାଲିଛେ ଇନ। ଆଉ ପରମେ ନା ଏତ୍କି ଟେଷ୍ଟି ଖାନା ବନେଇଛନ୍। ରାଧେ, ଖାନା କେନ୍ତା ଲାଗଲା? ଏକ ନମ୍ବର। ତ ଆଜି ନାଇଟ୍ରେ ଆମେ ଭାତ୍, ଦାଏଲ୍ ଆଉ କଦଲୀ ଆଉ କାଣା ଆଲୁ ଆଉ ବେଗନ୍ କେ ଭଜା ବନା ହେଇଛେ। ତ ଫାର୍ଷ୍ଟ ନାଇଟ୍ର ଏକ୍ସପିରିଏନ୍ସ ମୋର୍ ବହୁତ ବଢ଼ିଆ ବି ଥିଲା ଆଉ ଭଲ୍ ଲାଗୁଛେ, ଖାନା ବହୁତ ଟେଷ୍ଟି ଅଛେ ଏଟା। ଆଉ ଭୋକ୍ କରିଥିଲେ ନା ଆଉ ଟେଷ୍ଟ ଲାଗ୍ସି ଖାନା। ତ ଏଇଟା ଆମେ ରାତି 12:30 ଆଡ଼କେ ଖାନା ଖାଉଛୁଁ। ଆର୍ ଆମର୍ ଗାଁର୍ ଭାଇମାନେ କେତେଟା ଆସ୍ଲେ, ଆଉ ବହୁତ ଭଲ୍ ଲାଗଲା, ହେତିକା ଡର୍ ଡୁରା ନି ଲାଗ୍ବାର୍, କିଛି ନି ଲାଗ୍ବାର୍। ଆର୍ ରାଧେ ବହୁତ ହେଲ୍ପ କରୁଛନ୍, thank you. ଆଉ ଆମର୍ ଫାର୍ଷ୍ଟ ଡେକେ ଏତ୍କି ସ୍ପେସିଆଲ୍ ବନାବା କାଜେ। ଭିଡ଼ିଓ ମାନେ ଆଗକେ ଦେଖତେ ରହ, ବଢ଼ିଆ ବଢ଼ିଆ ଭିଡ଼ିଓ ଛାଡ଼ବି ହେଲା। ଆଉ ସବସ୍କ୍ରାଇବ୍ କରିଦେବ। କାଁ ବୋଲଛ? ଭଲ୍ ତ? Good night everyone.